ଏ ବାବୁ, ତୋର୍ ମା ନେ ମାଗି ପକା। ଏଁ? ପାରେ କାଁ ଦୁଇ ପାର୍ ଦେଇଦେବା ତୋର୍ ମା। ଦି ପାର୍ ଦେବା, ତମେ ଦି ପାର୍ ଦବ। ଏନ୍ତେ ସରସଟା ହୋ। ଗାଲୁଆ ତୋରେ ଲାଇ ଲାଗୁଛନ୍, ତୋର୍ ମା ବହେନ୍ ଅଛନ୍ କି ନା? ତୋର୍ ମା ତୋରେ କାଣା ଖାଇକେ ଜନ୍ମେଇଛେ? ଏରେ ଗୁଡିଆ କି ତୁଇ, ତୋର୍ ଦଦା ଯେ ତମେ କେନ୍ତା ହୁଡ଼ା କୁଦା ହଉଛ କହନ। ମୁଇଁ ତ ସୁତରେ ଯେନ୍ତା କଥା ଲାଗବୁ ଫାଷ୍ଟ ନୁ। କାଣା? କାଣା କଥା ଲାଗିଲି? ମୁଇଁ କାଣା ଖରାପ କଥା ଲାଗିଲି? ତୁଇ କାଁ ବୋଇଲୁ? ମୋର୍ ବୟଫ୍ରେଣ୍ଡ କଥା ଲାଗିଲି, ଏନ୍ତା ସେନ୍ତା ବୋଇଲୁ। ମୁଇଁ କାଣା ଗାଲି ଦେଇଥିଲି ବେଲେ ତୋତେ ଯେ ବାଧଲା? ତୁଇ କାଁ କରି ମାନେ କଲ୍ କରିଛୁ କହ ତ? ତୁଇ ମତେ ତୁଇ କେନ୍ ଗାଁର କାଣା ଟିକେ ବତା ଯଦି ତ କିଛି ନା। ହେଁ? ଜାନମି ବେଲେ ଭାଇ। ଜାନବୁ ବେଲେ କାଣା, ତୋର୍ ବହେନ୍ କେ ଦେବୁ କେଁ? ହଁ ବୋ, ଦେଇଦେବି। କରବାର୍ କି? ହଁ, କରବାର୍ ଲାଗି ଯଦି ତୁଇ କହିବ, ତୁଇ ତୋର୍ ଆଡ୍ରେସ୍ ବତାବୁ ବେଲେ। ଆଡ୍ରେସ୍ ବତାମି ବେଲେ ପଠେଇ ଦେ ନିଜେ, ମୁଇଁ ନିଜେ। ହାଁ? ପଠେଇ ନେଲେ ନି ହୁଏ କେଁ, ଆଡ୍ରେସ୍ ବତାମି ହୋ? ଆଡ୍ରେସ୍ ବତାବୁ ବେଲେ କେନ ଡାଇରେକ୍ଟ। ପଠେଇ ନେ ବୋଲେ ଦେ। ତୋର୍ ବହେନ୍ ତ ନାଇଁ ବୋଲଛେ ବୋ। କେନ୍ତା ଆଡ୍ରେସ୍ ଦେମି? ତୋର୍ ବହେନ୍। ତୋତେ ଡାଇରେକ୍ଟ କହୁଛେଁ, ନାଇଁ, ତୁଇ ଲାଇକ୍ କରୁଛୁ, ତୁଇ ଭଲ୍ ପାଏସୁ, ସେଟା ଅଲଗା କଥା ରେ ଭାଇ। ହଁ। ହେଲା? ହଁ। ଆଜକାଲ ତ ଦୁନିଆ ହେ। ହଁ। ତୁଇ ତୋର୍ ନାଁ ଗାଁ କିଛି ନା ବତାବୁ, ଜଣେ କେ ତୁଇ ମତେ ଭଲ୍ ପା, ଡାଇରେକ୍ଟ ଦେ କହିବି। ଯେ ଶୁନ୍, ଯେ ତୋର୍ ବହେନ୍ ନାଇଁ ବୋଲଛେ ଯେ, କେନ୍ତା ତୋତେ ଆଡ୍ରେସ୍ ଦେମି? ହଁ, ତୁଇ ତ ସେଟା ଅଲଗା ମ୍ୟାଟର। ତୁଇ ନାଁ ଗାଁ ବତାବୁ ବୋଲେ ମୋର୍ ବହେନ୍ କେ ତୋର୍ ଲାଗି ଫୋର୍ସ କରବାର କାମ ମୋର୍ ହେ। ତୋର୍ ନାଁ ଗାଁ ତୁଇ ବତା। ଆଡ୍ରେସ୍ କାଣା ବତାବା ଯେନ୍? ତୋର୍ ବହେନ୍ ନାଇଁ ବୋଲେ ତୁଇ କିଏ ହୋ କହନ? ତୋର୍ ବହେନ୍ ନାଇଁ ବୋଲୁଥିବାର ତୋତେ କରମି କେଁ? ମୁଇଁ ମୋର୍ ଦାଦା ସବୁ କଥା ଜାନି ମାସି ହେଲା। ତାପରେ ଜାଣା କର୍ମି ସେଟା ମାନ୍ମି। ତୁଇ ଇହାନି ଶୁନୁଛୁ ଯେ କହୁଛୁ କେଁ ନନୀ? କାଣା ଭାବୁଛୁ? ଶୁନ୍, ଶୁନ୍, ଶୁନ୍। ତାପରେ ଯଦି କହେବା। କାଁ ହୁଡ଼ୁଛୁ ରେ ଫୁସି? ଆହାନି କାଁ ବୋଲୁଥିଲୁ? ତୋର୍ ବହେନ୍ କେ ଦେମି ବୋଲି ହୁଡ଼ୁଛୁ, ଲାଇନ୍ ଲାଗ୍ବା ଶଲା। ଦେମି, ନାଇଁ ନା। କାଁ ହୁଡ଼ୁଛୁ ମତେ? ହୁଡ଼ବୁ ବୋଇଲେ କାଁ ନିକଲା ଦେମି? କାଁ ବୋଲୁଛୁ? ଆରେ ମାଗିହା, ତୁଇ ପରେ ତୋର୍ ବହେନ୍ କେ ଦେବୁ କାଁ ହୁଡ଼ୁଛୁ ଶଲା? ତୁଇ କାଁ ନିକଲାବୁ? ତୋର୍ ବହେନ୍ କେ ଘରୁ ଗେହେଇ ନେମି ରାମି, ତୁଇ କିଛି କରି ନି ପାରୁ। ତୋର୍ ବହେନ୍ ଘରୁ ଗେହେଇ ପରେ। ଏତ୍କି କଥା ନି। ଏ ବାବୁ, ଏ ବାବୁ, ନି କାନା। ଇ ବୁଆ। ନି କାନା, ନି। ତୋର୍ ଘରଟା।